ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଇଟା ଗୁଟେ ମୁଇଁ ପାଇପ୍‌ଟେ ନେଇଯାଇଛେଁ, ଯେନ୍ଟା କି ଆଗ ଆମେ ୱାୟାରିଂ କରିଥିଲୁଁ, ସେହି ପାଇପ୍‌ର ଖଣ୍ଡେ ଥିଲା ବେଲେ ମୁଇଁ ତାହାକେ ୟୁଜ୍ କରୁଛେଁ। ଦେଖୁନ୍, ଇଟା ସେ ପାଇପ୍‌କେ ଚିହ୍ନା ଦେଇ ଦଉଛେଁ ମାର୍କର୍‌ରେ, ଆଉ ତାହାକେ ଆମେ ହୋଲ୍ କର୍ମା। ଆଉ ଇଟା ମୁଇଁ ମହମବତୀ ଜାଲି କରି ପେଚକସ୍ ଗୁଟେ ନେଇଯାଇଛେଁ, ଆଉ ପେଚକସ୍‌କେ ଗରମ କରି ଦଉଛେଁ। ଆଉ ପେଚକସ୍‌ଟା ଗରମ କରି ଆମେ ସେଇ ପାଇପ୍‌ରେ ଆମେ ହୋଲ୍ କର୍ମା। ଗରମ କରି କରି ହୋଲ୍ କଲେ ଇଜିଲି ଆମର୍ ପାଇପ୍‌ଟା ହୋଲ୍ ହେଇଯାଏସି, କାଏଁକି ସେଟା ପ୍ଲାଷ୍ଟିକ୍ ପାଇପ୍‌ଟା। ଆଉ ଦେଖୁନ୍, ଇଟା ସବୁ ଯେତ୍‌କି ମୁଇଁ ଚିହ୍ନା ଦେଇଛେଁ, ସବୁକେ ହୋଲ୍ କରିଦେବି। ଏନ୍ତା ପାଇପ୍ ମାନେ ଥିଲେ ଇଟାକେ ନି ଫିକି କରି ଆପଣମାନେ ୟୁଜ୍‌ରେ ଲଗାବେ। ମୁଇଁ ତ ଇଟା ପାଇପ୍ ଥିଲା ଖଣେ ବେଲେ ତାହାକେ ମୁଇଁ ରଖିଥିଲି, ଆଉ ସେଟାକେ ୟୁଜ୍ କରୁଛେଁ। ଏନ୍ତା ରଖିଥିସି, କେନ୍ସି ଜିନିଷ୍ ବି ଖରାପ ନି ହୁଏ, ୱେଷ୍ଟ ଜିନିଷ୍ ଆମେ ବନେଇ କରି ତାହାକେ ବ୍ୟବହାର କର୍ମା, ୟୁଜ୍‌ରେ ଲଗାମା। ତ ଫ୍ରେଣ୍ଡ ମାନେ, ଆପଣମାନେ କେନ୍ସି ଜିନିଷ୍‌କେ ନି ଫିକବେ। ଆଉ ଦେଖୁନ୍, ଇଟା ମୁଇଁ ଗିଲ୍‌ଠି ତାର୍ ନେଇଯାଇଛେଁ, ଆଉ ଗିଲ୍‌ଠି ତାର୍‌କେ ପଲା ସାହାଯ୍ୟରେ କଟ୍ କରିଦେଲି। ତାର୍ ପରେ କାଣା କର୍ମା, ଆମେ ଯେନ୍ ପାଇପ୍‌ରେ ହୋଲ୍ କରିଥିଲାଁ, ସେହି ହୋଲ୍‌ରେ ଆମେ ଗିଲ୍‌ଠି ତାର୍‌କେ ଲଗେଇଦେମା ଆଉ ଏନ୍ତା ପଲା ସାହାଯ୍ୟରେ ତାହାକେ ମୁଡ଼ିଦେମା। ଦେଖୁନ୍, ଏନ୍ତା ହିସାବେ ମୁଡ଼ବେ। ଆଉ ଯେତ୍‌କି ହୋଲ୍ କରା ହେଇଛେ, ସବୁଥିରେ ଆମେ ଗିଲ୍‌ଠି ତାର୍‌କେ ଲଗେଇଦେମା ଆଉ ଏନ୍ତା ମୁଡ଼ି ମୁଡ଼ି ଦେମା। ମୁଡ଼ି ସାରଲା ପରେ ଆମେ କାଣା କର୍ମା, ଗୁଟେ ଜାଗାରେ ସିମେଣ୍ଟ ନେଇଯିମା, ଆଉ ଆମେ ସେ ସିମେଣ୍ଟକେ ପାଣି ଦେଇକରି ମିକ୍ସ କର୍ମା, ଯେନ୍ତା କି ବହଲ୍ ନି ହେବା କି ପାଣିଆ ନି ହେବା, ହେତ୍‌କି ହିସାବେ ଆପଣମାନେ ପାଣି ଦେଇକରି ମିକ୍ସ କରବେ। ଇଟା ଗୁଟେ ଛୁଆମାନେ ଆଇସ୍କ୍ରିମ୍ ଖାଏସନ୍ ଡବାଟେ ନେଇଯାଇଛେଁ, ଆଉ ସେ ଡବାରେ ଆମେ ଯେନ୍ଟା ପାଏନ୍ ଆଉ ସିମେଣ୍ଟ ମିକ୍ସ କଲା, ସେହି ମିକ୍ସକେ ଆମେ ଦେଇଦେମା। ଆଉ ଦେଖୁନ୍, ଇଟା ମୁଇଁ ସେ ଡବାର ଉପର୍ ଏଟା ଯେନ୍ ଢକନ୍‌ଟା ଥିସି, ସେ ଢକନ୍‌କେ ବି ହୋଲ୍ କରିଦେଇଛେଁ। ଆଉ ଆମେ ସେ ପାଇପ୍‌କେ ଲଗେଇଦେମା ଢକନ୍ ଭିତରେ। ଆଉ ଦେଖୁନ୍, ବେଶୀ ପତଲା କି ବେଶୀ ବହଲ୍ ନି କରବେ କହିଥିଲି, ସେଟା କାଣା କି ମାନେ ବେଶୀ ବହଲ୍ ହେଇଗଲେ ବି ଆମର୍ ପାଇପ୍‌ରେ ପଶେନି, ଆଉ ବେଶୀ ପାନିଆ ହେଇଗଲେ ବି ଭଲ୍ ନି ହେ। ତ ଏତ୍‌କି ହିସାବେ ଆପଣମାନେ ସିମେଣ୍ଟର ମିକ୍ସ ବନାବେ। ଦେଖୁନ୍, ଏନ୍ତା ହିସାବେ ଆମେ ଚାମୁଚ୍‌ରେ ପାଇପ୍‌ଥି ଦେଇଦେମା। ଆମର୍ ସିମେଣ୍ଟ ଘୋଲଟା ଏନ୍ତା ମିଡିୟମ୍ ଥିଲେ କାଣା ହେବା, ଆମର୍ ପାଇପ୍‌ରେ ଇଜିଲି ପଶିଯିବା। ଆଉ ଆମର୍ ପାଇପ୍ ଭିତରେ ପଶିଯିବା ହେଲେ କାଣା ହେବା, ଆମର୍ ପାଇପ୍‌ଟା ଷ୍ଟ୍ରଙ୍ଗ ରହେବା। ଆଉ ଇଟା ତାର୍‌କେ ଟିକେ ଉପର୍ ସାଇଡ୍ ଆଡ଼େ ସାଇଜ୍‌ରେ ରଖି ଦଉଛେଁ। ଆଉ ଇଟା ଗୁଟେ ମୁଇଁ ପ୍ଲାଷ୍ଟିକ୍ ବୋତଲର ଢକନ୍ ଗୁଟେ ନେଇଯାଇଛେଁ, ଆଉ ସେଇ ପାଇପ୍‌ର ଉପର୍ ସାଇଡ୍ ଆଡ଼େ ଢକନ୍‌କେ ଲଗେଇ ଦଉଛେଁ। ଆମର୍ ପାଇପ୍‌ଟା ସୁନ୍ଦର୍ ଦିସ୍‌ବା କହିକରି ଏନ୍ତା ଢକନ୍ ଗୁଟେ ଲଗେଇ ଦଉଛେଁ। ଆଉ ଇଟା ଆମର୍ 24 ଘଣ୍ଟା ହେଲା ପରେ ଇଟାକେ ଆମେ ଫେର୍ ଆମେ କାଣା କର୍ମା, ଯେନ୍ ଜାଗା ମାନକେ ହୋଲ୍ କରିଛୁଁ, ସେହି ଜାଗାରେ ଆମେ ଅଠା ଟିକେ ଟିକେ ଲଗେଇଦେମା। ହେଲେ କାଣା ହେବା କି ଆମର୍ ସେ ଜାଗାଟା ଷ୍ଟ୍ରଙ୍ଗ ରହିଯିବା ଆଉ ଇଆଡ଼େ ସିଆଡ଼େ ହଏନି, ଯେନ୍ ଜାଗାରେ ସେ ଜାଗାଟା ଥିବା। ତ ଆମେ ଏନ୍ତା ଅଠା ଦେଇ ସାରଲା ପରେ କାଣା କର୍ମା, ଆମେ କଲର୍ ଦେଇଦେମା। ଆଉ ଇଟା ଦେଖୁନ୍, ଆମେ ଯେନ୍ଟାକି ଆମେ ପେଣ୍ଟ କରସୁଁ, ସେହି କଲର୍‌କେ ନେଇଯାଇଛେଁ। ଆଉ ସେ କଲର୍‌କେ ଆମେ ସବୁଆଡ଼େ ଲଗେଇଦେମା। ଆଉ ଫ୍ରେଣ୍ଡମାନେ, ଭିଡିଓଟା ଭଲ୍ ଲାଗଲେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରବେ। ଆଉ ଯଦି ଆପଣମାନଙ୍କୁ ଭଲ୍ ଲାଗିଥିବା ହେଲେ କମେଣ୍ଟ ସେକ୍ସନରେ ବତାବେ। ଆଉ ଦେଖୁନ୍, ଏନ୍ତା ହିସାବେ ମୁଇଁ ଇଟା ପେପରଟା ନି ଦେଇକରି କଲର୍‌ଟା ଲଗଉଥିଲି, ତ ପେପରଟା ତଲେ ଦେଇ ଦଉଛେଁ, କାଏଁଯେ କି ଯଦି ଆମେ ପେପରଟା ତଲେ ନି ଦେମା ହେଲେ କଲର୍ ଛିଟକି କରି ଆମର୍ ତଲଟା ମଇଲା ହେଇଯାଏସି। ତ ଏଛେନ୍କା ମୁଇଁ ଇଟା ଏନ୍ତା ପେପର ଦେଇକରି କଲର୍ ଲଗେଇ ଦଉଛେଁ। ଦେଖୁନ୍, ଇଟା ତଲ୍ ତକ୍ ଆମେ ସବୁ କଲର୍ କରିଦେମା। ଆଉ ଇଟା କଲର୍ କରି ସାରଲା ପରେ ଏଟାକେ ଆମେ 2 ଘଣ୍ଟା ଲାଗି ଶୁଖବାର୍‌କେ ଦେମା। ଦେଖୁନ୍, ଇଟା ଶୁଖିଗଲା ଫ୍ରେଣ୍ଡମାନେ, ତ ଆମେ ଏଛେନ୍କା କାଣା କର୍ମା, ୟୁଜ୍ କର୍ମା ଏଛେନ୍କା। ଆମେ ଇଟା ଗୁଟେ କପ୍‌ର ଷ୍ଟାଣ୍ଡ ବନାଲା ଫ୍ରେଣ୍ଡମାନେ। କପ୍‌ର ଷ୍ଟାଣ୍ଡ ଆମେମାନେ କିଣି ଆନସୁଁ ତ ଆମକୁ ପଏସା ଲାଗ୍ସି। ଦେଖୁନ୍ ଫ୍ରେଣ୍ଡମାନେ, କପ୍‌ମାନକୁ ମୁଇଁ ଏନ୍ତା ରଖି ଦଉଛେଁ। ଆଉ କପ୍ ଷ୍ଟାଣ୍ଡ କିଣି ଆନଲେ ତ ବହୁତ ପଏସା ଲାଗ୍ସି। ଆମେ ଦେଖୁନ୍, ପୁରା ଫ୍ରି ଅଫ୍ କଷ୍ଟରେ ଆମେ ବନେଇ ପକାଲା, ଯେନ୍ଟା କି ପାଇପ୍‌ଟା ପଡ଼ିଥିଲା ଆଉ ଆମର୍ ପ୍ଲାଷ୍ଟିକ୍ ଢକନ୍ ଲାଗଲା, ଆଉ ଯେନ୍ଟା କି ଛୁଆମାନେ ଖାଇଥିଲେ ଆଇସ୍କ୍ରିମ୍, ସେହି ଡବାକେ ନେଇଯାଇଛେଁ। ତ କିଛି ଖର୍ଚ୍ଚା ବି ନି ହୁଏ ଫ୍ରେଣ୍ଡମାନେ, ଟିକେ କଲର୍ ଟିକେ ଖାଲି ଲାଗଲା ଆଉ ସିମେଣ୍ଟ ଟିକେ। ବହୁତ କମ୍ ଖର୍ଚ୍ଚାରେ ଦେଖୁନ୍ କେତେ ବଢ଼ିଆ ଷ୍ଟାଣ୍ଡଟେ ବନିଗଲା। I Hope ଇ ଆଇଡିଆଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଆଉ ଗୁଟେ ଭିଡିଓରେ ଦେଖା ହେମା ଫ୍ରେଣ୍ଡମାନେ, ବାଏ ବାଏ।